ଆର୍ ଡିଜାଇନ ନି କର ମୋର୍ ନେ। ଡିଜାଇନ ନି କର। ନି ଶୁନି ପାରେ ହେନେ। ନି ଶୁନି ପାରୁ ହେଲେ କାଏଁ ମୋବାଇଲ ଥି କଥା ଲାଗୁଛୁ? ଯଦି ମୁଇଁ କହେବି କଲର ଦିଅ କହେବି ନେହେ, କଲର କେ ସେ କେନ୍ତା କହେବ? ହଁ, ହେନ୍ତା, ହଁ, ଇସାରା କରିକେ ତ, ହେଁ? ହ୍ୟାଲୋ ଦୋସ୍ତୋ, ଜୟ ମା ସମଲେଇ, ଜୟ ଜଗନ୍ନାଥ, ହର ହର ମହାଦେବ। ମୁଇଁ ଆଜ୍ ତମକେ ଭିଡିଓରେ ଗୁଟେ ଭଲଟା ଦେଖାବାର୍କେ ଚାହୁଁଛେଁ। ଆହୁରି ଗୁଟେ କଥା ରହେଲା, ତମେ ଯଦି ଭିନ୍ନକ୍ଷମ ମାନକେ, କୁନ୍ଦା ଭଏଁରା ମାନକେ, ଯେନ୍ତା କି ମୋର୍ ବାକିରୁ ଭଏଁରା ପିଲା ଗୁଟେକେ ତମେ ଯଦି ହୃଦୟରୁ ଭଲ ପାଉଛ, ତ ହମର୍ ଚ୍ୟାନେଲକେ ଟିକେ ଲାଇକ୍ କରବ, ସବସ୍କ୍ରାଇବ କରବ, ଆଉ କମେଣ୍ଟ ଗୁଟେ ନିଶ୍ଚିତ କରିଦେବ ହେନ। ଆହୁରି ମତେ ତ ହେନ୍ତା ଭ୍ଲଗ ବନାବାର୍ ଲାଗି କେନ୍ସି ନିକେ ଯିବାର୍ ନିକେ ମିଲବା। ବର୍ତ୍ତମାନ ବି ମୁଇଁ ଏକଲା ଅଛେଁ, ଏଇଟା ଦେଖୁଛ କି ଏକଲା ବସିଛେଁ, ଏଇନେ ଭ୍ଲଗ ବନଉଛେଁ। ବର୍ତ୍ତମାନ ଇନେ ବି ଏକଲା ଅଛେଁ। ଯଦି କ୍ୟାମେରାମ୍ୟାନ ଗୁଟେ ହେଇଛନ୍, ତାହେଲେ ମୁଇଁ ନିଶ୍ଚିତ ଭାବେ କିଛି ଗୁଟେ ପବ୍ଲିକ ଜାଗାରେ ଭ୍ଲଗ ବନାବି। ତମେ ତ ଜାଣୁଛ, ମୁଇଁ ପବ୍ଲିକ ଜାଗାରେ ଭ୍ଲଗ ବନଉଛେଁ, ଟି ସାର୍ଟରେ ଲେଖି ଦେଇଛେଁ ଯେ ଭିନ୍ନକ୍ଷମ ମାନେ ତମର ସାହାଯ୍ୟ ସହଯୋଗ ଦରକାର କରଛନ୍। ଫିର୍ ବି ଲୋକମାନେ ବୁଝି ନି ପାରବା ଯେ ମୁଇଁ କେନ୍ତା କାମ କରୁଛେଁ ସେଟା। ତମେ ଯଦି ଭିଡିଓକେ ଟିକେ ଦେଖୁଛ, ଅନନ୍ତ ଟିକେ ସେୟାର ଗୁଟେ କରିଦେବ ମୋର୍ ଚ୍ୟାନେଲ କି, ଯେ ଅଲଗା ଜଣେ ସବସ୍କ୍ରାଇବ କରବେ। ଯେନ୍ତା ମୁଇଁ ପହିଲେ ସବସ୍କ୍ରାଇବ ମାନଙ୍କର ଲୋକମାନକେ କହେ, ଆମ ଚ୍ୟାନେଲ କେ ସବସ୍କ୍ରାଇବ କର କହେ, ତ ସେମାନେ ଚ୍ୟାନେଲ କେ ସବସ୍କ୍ରାଇବ କରିଦିଅନ୍। ବର୍ତ୍ତମାନ ମୋର୍ ଚ୍ୟାନେଲ ବର୍ତ୍ତମାନ 1000 ସବସ୍କ୍ରାଇବର ହେଇଯାଇଛନ୍, କିନ୍ତୁ ଯାହାର ହୃଦୟରେ ଦୟା ଅଛି, ସେମାନେ ସବସ୍କ୍ରାଇବ କରବେ, ଅନନ୍ତ ଚ୍ୟାନେଲ କେ ଦେଖି ପାରବେ। ମୁଇଁ ସୋସିଆଲ ମିଡିଆରେ ସେୟାର କରଛେଁ, ନ୍ୟୁଜରେ ବି ସେୟାର କରଛେଁ, କିନ୍ତୁ କାହାରି ହୃଦୟରେ ଟିକେ ଦୟା ନାଇନ ଯେ ଭିନ୍ନକ୍ଷମ ମାନେ ଆମର ସାହାଯ୍ୟ ସହଯୋଗ ପାଇକରି ବଡ଼ ହେଇଛନ୍ କହିକରି। ତମକେ ଯଦି ହୃଦୟରେ ଟିକେ ଦୟା ଆସେ, ଅନନ୍ତ ଚ୍ୟାନେଲ କେ ଟିକେ ସେୟାର କରିଦେବ। ବର୍ତ୍ତମାନ ମତେ ଯିବାକେ ପଡ଼ବା ଏଖେନ୍, ମୋର୍ ବି କାମ ଅଛି, ଟିକେ ସାମାନ ଗୁଟେ ଆନବାର ଅଛି, ଯିବାକେ ପଡ଼ବା, ନିହାତି 10 କିଲୋମିଟର ପଡ଼ବା। ସୁନ୍ଦରଗଡ଼େ ଖରା ମାସଟା ବି ବହୁତ ଦେହରେ, ସକାଲୁ 10 ବଜନୁ ଦୁଇପହରିଆ ଖରା ମାରସି। କାଏଁ ଖରା ମାରସି, ଜଙ୍ଗଲ ଏଲାକେ ଧରେଇ ଦଉଛନ୍, ଦେଖୁଛ। ବର୍ତ୍ତମାନ ଜୁଏ ଧରେଇ ଦଉଛନ୍ ତ ଛୋଟ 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 ଗଛ ଗୁରା ବି ପୁଡ଼ି ଯାଇସି, ଏନେ ନୂଆ ଗଛ ବନି ସୃଷ୍ଟି ହେଇ ନି ପାରେ। ବର୍ତ୍ତମାନ ଇ ରାସ୍ତାରେ ଯିବାଟା ଜଙ୍ଗଲିଆ ରାସ୍ତା ଏ। ନିହାତି 6 କିଲୋମିଟର ପଡ଼ବା ଏ ରାସ୍ତା ଯିବାର୍ କେ। ବର୍ତ୍ତମାନ ଏଟା କିଞ୍ଜିରମା ଯିବାକେ ତ ସେଠନୁ ଏଟା ବିଜେନପୁର ଜାଗା ନା ଯିବା। ଇଟା ସେ କେନମା ନୁ ସିଧା ରାସ୍ତା ଏ, ସେଟା କିଞ୍ଜିରମା ଯିବା ହେନେ। ବର୍ତ୍ତମାନ ମୁଇଁ କିଞ୍ଜିରମାକେ ଯାଉଛେଁ ହେନେ। କିନ୍ତୁ ଇ ସୁନ୍ଦରଗଡ଼େ ମାତ୍ର ଟାଇମ୍ 10-11 ବଜେ କେ ଦୁପହରିଆ ଖରା। ଓହୋ ହୋ ହୋ। ବର୍ତ୍ତମାନ ଏଟା ଜଙ୍ଗଲିଆ ରାସ୍ତା ଏ, ଟିକେ ମତେ ଡର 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 ଲାଗୁଛେ ଏନେ। ଓ, କିଞ୍ଜିରମା ରାସ୍ତାଟା ବହୁତ ଚକ୍ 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 ହେଲା ଏନେ। ପହିଲେ ମୁରୁମ ରାସ୍ତା ଥିଲା, ବର୍ତ୍ତମାନ ପିଚ୍ ରାସ୍ତା ବନିଲା କୋ। ବର୍ତ୍ତମାନ କୁଣ୍ଡୁକେଲା ଯିବା, କୁଣ୍ଡୁକେଲା ରାସ୍ତା ଯିବା ଏନେ। କୁଣ୍ଡୁକେଲା 10 କିଲୋମିଟର, କିଞ୍ଜିରମା 2 କିଲୋମିଟର। ବର୍ତ୍ତମାନ ରାସ୍ତା ବି ବହୁତ ଚକ୍ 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 ହେଇଗଲା, ସବୁ କିଛି ବଦଲି ଯାଇଛେ। ବହୁତ ଦିନ ବାଦ ଏଦିକେ ବୁଲିକେ ଯେ ଆସୁଛେଁ ତ ବର୍ତ୍ତମାନ ସବୁ କିଛି ବଦଲିଲାନ, ରାସ୍ତା ବି ବଦଲିଲାନ। ଇନର୍ ଜାଗାଟା ବହୁତ ଧୁରା ଥିଲା, ସେ ଧୁରାଟା ବି ସବୁ କାଟି କରି ମାଏର୍ ଦେଇକିନି ସମାନ କରିଦେଇଛନ୍। ବର୍ତ୍ତମାନ ମୋର ସାଇନ୍ ଲାଙ୍ଗୁଏଜ ତମକେ ଶିଖାବାର କଥା, କିନ୍ତୁ ସବୁବେଲେ ତ ଡେଲି ସାଇନ୍ ଲାଙ୍ଗୁଏଜ ବନାବାର ଲାଗି ସମ୍ଭବ ନି ହେ। ସ୍କୁଲ କଲେଜ ଯିବାର ଲାଗି ମୁଇଁ ସ୍କୁଲ ଗଲି, କଲେଜ ଗଲି, ସେମାନେ କଲେଜର ଛାତ୍ରଛାତ୍ରୀ ମାନକେ କହିଲି, ଆମକେ ସପୋର୍ଟ ଦିଅ, ଆମେ ଭଏଁରା ପିଲା, କୁନ୍ଦା ପିଲା ହୁଁ, ଆମକେ ହେଲ୍ପ କର, ଯେ ଆମେ ସାଙ୍କେତିକ ଭାଷାକେ ଲୋକମାନକେ ଶିଖାଉଁ କହିକରି। ଫେର୍ ବି ସେମାନଙ୍କର ଦେହରେ କି ହୃଦୟରେ କାଣିଚା ବି ଦୟା ଟିକେ ନି ହେଲା ଯେ ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରବାର୍ ଲାଗି, ହେନା। ବର୍ତ୍ତମାନ ଚଲୋ, ଦେଖାଯିବା ଆଗକୁ କେନ୍ତା କେନ୍ତା ହେବା ଯେ। ଓ, ହ୍ୟାଲୋ। ଫାଇନାଲି କିଏ ପହଞ୍ଚି ଗଲି କୁହ ତ। ମୋର୍ ଗୁଟେ ସାମାନ ଗୁଟେ ନେବାର୍ ଅଛେ, ଏଟେ ପେଣ୍ଟ କଲର ମାନେ ଷ୍ଟାଇନର ସେ ପ୍ରିଣ୍ଟ କରସନ୍ ଯେ ୱାଲ ପ୍ରିଣ୍ଟ, ସେନ କଲର ଗୁଟେ ନେବାର୍ ଅଛେ। କିଞ୍ଜମାର ଗୁଟେ ଫେମସ୍ ଦୁକାନ। ଖରା, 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 କେନ୍ତା ଦଉଛି ଖରା? ଖରା? ହେଁ? ହଁ। ବରାଟା ଶୁନି ନି ପାରେ ମୁଇଁ। ହଁ। ତ ଭାଙ୍ଗ ଗୁଟେ ଦେ। ଆଉ ସେ 20 20 ଅଛି। ଏ ସବୁ ନା ଯଦି କଥାବାର୍ତ୍ତା କରି ନି ପାର, ନା ଶୁନି ନି ପାର ତ ସାଇନ୍‌ରେ କହେବ, କଲର, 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 କାଶିକେ ଦେଖେଇଦବ, ଇସାରା କରସନ୍, କାଶି, ପ୍ରିଣ୍ଟ ନି କରସନ୍, ଏନ୍ତା କଲର କରସନ୍, କଲର, କଲର। ଯଦି ସାଇନ୍ ନି ଯାଇଥିବେ ତ ଲେଖିକି ଲଗାବା, ଅଧିକାଂଶ ଲୋକମାନେ ଏଟା ଲେଖା ଲେଖି କରିକି ନି ଜାଣିଥାନ୍ତେ, ତ ତୁମେ ଲେଖିଦବ। ଏ ପୁଆ, ଚଲବା ତ? ନି, ଇଟା ଦଉଛୁ। ଇଟା ଦଉଛୁ। ଏ ଶୁନ, ମୁଇଁ ଶୁନି ନି ପାରେ, ନେ, ଶୁନି ନି ପାରେ। ତ ମୁଇଁ ତମକେ ଏ ଦିଅ କହେବି। କେନ୍ତା କରବ? ଉଧାର ଚଲସି କେଁ? ଉଧାର ଚଲସି? ଦିଅ କହେବି, କେନ୍ତା କରବ? କାଣା ଦେବ? ଜାନସ? ମାନେ, ଭେରା କୁନା ମାନେ ଯେନ୍ ସାଇନ୍ ଲାଙ୍ଗୁଏଜ ଥାର୍ ନାଁରେ କଥାବାର୍ତ୍ତା ନି କରସନ୍ କେଁ? ଜାନସ? ହେଁ? ଯଦି ମୁଇଁ କହେବି, କଲର ଦିଅ କହେବି ନେହେ, କଲରକେ ସାଇନ୍‌ରେ କେନ୍ତା କହେବ? ହଁ, ହେନ୍ତା, ହଁ, ଇସାରା କରିକେ ତ, ହେଁ? ମାନେ, କଲରଟାକେ ସାଇନ୍‌ରେ କହେସନ୍, କଲର କହେସନ୍, ମାନେ, ଇନେ କହେଦେବ ନେ, କଲର କହେସନ୍। କଲର କହେଲେ, ହ୍ୱାଇଟ କଲର କହେଲେ, ଦାଁତକେ ଦେଖେଇଦେବ, ଲାଲ କଲର କହେଲେ, ଜିଭ୍‌କେ ଦେଖେଇଦେବ, ବ୍ଲାକ୍ କଲର କହେଲେ, ମୁଣ୍ଡକୁ ସେ ବ୍ଲାକ୍‌କେ ଦେଖେଇଦେବ, ହେନ୍ତା। କଲର ହେବା କି ନି କୁହ ତ, ହେଁ? ବ୍ଲାକ୍ କଲରର ମତେ ଦିଅ କହେବେ। ମୁଇଁ କହେଲି ତମକେ ନେହେ, ମୁଇଁ ତ କହିଦେବି, ତମେ ବୁଝିଯିବ। ହେଁ? ସାଇନ୍‌ରେ କହୁଛ, ସାଇନ୍‌ରେ। ବୁଝିଲ? ହେଁ? ବୁଝିଲ? ହେଁ? ସମସ୍ୟାଟା ସବୁନେ ଏନ୍ତା ହେସି, ଯଦି ଜଣେ ଶୁନି ନି ପାରେ, କଥାବାର୍ତ୍ତା କରି ନି ପାରେ, ସେ ଯଦି ଜଣେ ଏକଲା ଆସବା ନା ଦୁକାନ ନେକି, ଯଦି ଲେଖା ପଢା ନି ଜାନଥିବା, ତ ସମସ୍ୟାଟା ଏନ୍ତା ହେସି। ସେମାନକେ କହେଲେ ସେ ଅଲଗା ଲୋକମାନେ ବୁଝି ନି ପାରନ୍ କି ସେମାନେ ଇଟା କହେଲେ ଇମାନେ ବୁଝି ନି ପାରନ୍। ଠିକ୍ ଅଛେ ନି? ହେଁ? ହେଁ? ଯଦି ଇଏ ଲେଖିକେ ଜାନିଥିବ ତ ଲେଖିଦେବ ହେନା। ଶୁଣ ତ। ମାନେ ଇସାରା କହିଦେବ, କଲରଟା କେନ୍ତା ଦିଶଛି ଆଇ ଦେଖ ନେ। ଇତାର କଲର କେନ୍ତା ଅଛି, ଇତାର କଲର ହେନେ। ଆପଣ ଅଛି, ଏନ୍ତା କଲର ଦିଅ କହେବ, ହେନେ ହେଲେ ସେ ବୁଝବା କେତେ ଟାଇମ ଲାଗଲା। ମତେ ଇସାରା କରେ, ବତା ପଡଲା। ଯଦି ସାଇନ୍ ଲାଙ୍ଗୁଏଜ ଜାନିଥିତେ, ତାଙ୍କେ କହିଦେଲେ, କଲର ଦିଅ କହିଲେ ସେମାନେ ଜାଣତେ, ଲେଖିଦିଅ, ନେବ ତ? ତୁଇ ଯା ନାଇଁ, ତୁଇ ଯା। କାହିଁ, କାଣା? ନେ, ଟିକେ ଲେଖିଦେବ ଏନେ। ଆଜ୍ଞା, ଲେଖି, ଚଲ। ହେଁ? ଏ କଲର, କଲର। କାଏଁ କଲର ନେବୁ କହ ନା ୟାର, ଜଲଦି କହ। ହେଁ? କାଏଁ କଲର ନେବୁ କହ ମତେ କହ। ତାର ଡିଜାଇନ ନି କର ମୋର୍ ନେ। ଡିଜାଇନ ନି କର। ନି ଶୁନି ପାରେ ହେନେ। ନି ଶୁନି ପାରୁ ହେଲେ କାଏଁ ମୋବାଇଲ ଥି କଥା ଲାଗୁଛୁ? ହଁ, ୟୁଟ୍ୟୁବ ହେନେ ଦେଖୁଛୁ। ୟୁଟ୍ୟୁବ ଦେଖୁଛୁ ହେନେ। କଲର ଦିଅ କହୁଛୁ ହେନେ। କାଏଁ କଲର? ନି ନ ମୋର୍ ନେ କଲର। ମାନେ ଭଏରା କୁନ୍ଦା ମାନଙ୍କର ସମସ୍ୟା କେନ୍ତା ଆସେ, ସେଟା ଜଣାଉଛେ ମୁଇଁ। ଦୁକାନ କେ ଆସବେ, ହସ୍ପିଟାଲ ଯିବେ କି କେନ କେ ଯିବେ, ସେ ତାଙ୍କର ସମସ୍ୟା କେନ୍ତା ଆସେ, ତମେ ହେଲେ କୁହ ତ। ନେ, ଠିକ୍ ତ କହୁଛେଁ ନି, କହ ତ ଏନେ, ହେଁ? ତୁଇ ନି ପାରୁ ସୁନୀଲ, ଲେଖିକିରି ଦେ, ମୁଡ଼େଇ ଦେ। ନି, କିଛି ନି, ମୁଇଁ ତାହାକେ କିଛି ଖରାପ ନି କହେବାର୍ ନେ। ହଁ। ବହୁତ କିଛି ସମସ୍ୟା ଆସେ, ମୁଇଁ ଜଣେଇ ଦଉଛେଁ ଯେ ଯଦି ଭଏଁରା କୁନ୍ଦା ମାନେ ସବୁବେଲେ ଅଲଗା ଉପରେ ଡିପେଣ୍ଡ କରସନ୍। ଯଦି କେନେ କେ ସମସ୍ୟା ଯିବା, ହସ୍ପିଟାଲ ଯିବେ କହ, ମନେକର ହସ୍ପିଟାଲ ଯିବେ, ସେନେ ସେ ତାଙ୍କେ ଲେଖା ପଢା ବି ନି ଜାନଥନ୍, ତାର ବାପା ମା ବୁଢା ବୁଢୀ ଥିବେ, ସେ ତାଙ୍କର ଅସୁବିଧା ଥିବା, ହସ୍ପିଟାଲ କେ ଯିବେ, ତ ଡକ୍ଟର ସାଙ୍ଗେ କଥାବାର୍ତ୍ତା କହେବେ, ଡକ୍ଟର ସଦାସଳଖ ମନା କରିଦେବେ, ତମେ କାଣା ଜାନୁଛ, ମୁଇଁ ତମର କଥା ବୁଝି ନି ପାରେ, ତମେ ବାହାରି ଯାଅ କହେବେ। ଇଟାକେ ଧାର୍ମିକତା କହେସନ୍। ତମେ ଯଦି ମନ୍ଦିରରେ ଯିବ, ମନ୍ଦିରରେ ସୁନାର କଲସ ବି ଦାନ କରିଦେବ, କିନ୍ତୁ ଭିନ୍ନକ୍ଷମ ମାନକେ ଯଥାସମ୍ଭବ ହେଲ୍ପ କରି ନି ପାରବ। କି ନୂଆ ଦୁକାନ ଗୁଟେ ଗଲି, ସୁନୀଲ ଦୁକାନ କହେସନ୍ ସେନେ, କିନ୍ତୁ ସାଙ୍କେତିକ ଭାଷାରେ କେନ୍ତା କେନ୍ତା କହେସନ୍ ସେଟା ଟିକେ ବତେଇଦେଲି, ଭିଡିଓ ବନେଇଦେଲି କି। ସେମାନେ ହମକେ ମନା କଲେ, ଝଗଡ଼ା ଷ୍ଟାର୍ଟ ହେଇବାର ବେଲେ ହେଇଯାଇଥାନ। ତମକେ କହିଦଉଛେଁ, ଭିନ୍ନକ୍ଷମ ମାନେ ଯେନ୍ କି କୁନ୍ଦା ବାହାରସନ୍, ପ୍ରକୃତରେ ତମେ ଯଦି ସେମାନକେ ଆଶୀର୍ବାଦ କରବ, ସେମାନକେ ସାହାଯ୍ୟ ସହଯୋଗ କରବ, ତ ଠିକ୍ ସେନ୍ତା ଭଗବାନ ବି ତମକେ ସାହାଯ୍ୟ ସହଯୋଗ କରବେ। କିନ୍ତୁ ସେ ଦୁକାନକେ ଗଲି, ସେ ଦୁକାନରେ ମୁଇଁ ଭଏଁରା କୁନ୍ଦା ମାନକର୍ ସମସ୍ୟା କଥା କହେଲି। ସେ ଦୁକାନ ବାଲା ମତେ ସେ ସଫା ସଫା ମନା କରିଦେଲା ଯେ ଇନେ ଭିଡିଓ ନି ବନାଅ, ବାହାରକେ ଯାଅ, ସେ ଅଲଗା ଦି ବନାବ ହେଲେ। ଇନେ ଭିଡିଓ ଗୁଡ଼ା ବନାବ। ଯଦି ଦୁକାନେ ଭିଡିଓ ବନାବାର ମନା ଅଛେ, ତ ଦୁକାନ ବନ୍ଦ କରିକିରି ଭିଡିଓ ସେଲ୍ କର ଭିତରେ। ଲୋକମାନଙ୍କର ସାମନାରେ ସେ ଦୁକାନ ଖୁଲବାର କାଁ କାମ ଅଛେ? ଓ ତ ଠିକ୍ ଅଛେ, ମୁଇଁ ସେ କଥାଟା ପଛେ ତମକେ କହେବି ନା, ବର୍ତ୍ତମାନ ତମକେ କହି ଦଉଛେଁ ଯେ ଭିନ୍ନକ୍ଷମ ମାନଙ୍କର ସମସ୍ୟାକେ ସମାଧାନ କରବାକେ ସାଙ୍କେତିକ ଭାଷାର ସଚେତନଟା ନିହାତି ଜରୁରୀ ଅଛେ। ଯଦି ପ୍ରତ୍ୟେକ ଲୋକମାନେ ସାଙ୍କେତିକ ଭାଷା ବିଷୟରେ ସଚେତନ ନି ହେବେ, ତ ଦିବ୍ୟାଙ୍ଗ ମାନେ, ଭିନ୍ନକ୍ଷମ ମାନେ, ମୁଇଁ ତମକେ କହୁଛେଁ ଯେ ତମେ କେବେ ବି ସାଙ୍କେତିକ ଭାଷାରେ କଥାବାର୍ତ୍ତା ନି କରବ, କିନ୍ତୁ ସଚେତନ ଥିବ ଯେ ସାଙ୍କେତିକ ଭାଷା ବୋଲି ଗୁଟେ ଭାଷା ଅଛେ କହିକରି। ଆଉ ଇ ଭାଷାଟା ଦିବ୍ୟାଙ୍ଗ ମାନେ ବ୍ୟବହାର କରସନ୍, ମାନେ ମୂକ ବଧିର ମାନେ। ତମେ ବି ଚାହିଁଲେ ସାଙ୍କେତିକ ଭାଷା ବ୍ୟବହାର କରିପାରବ ହେନେ। ମନେକର ମୁଇଁ ଇଥିର୍ ଲାଗି ମତେ ଭଲ୍ ନାଇଁ ଲାଗଲା ଯେ ଏତେ ବଡ଼୍ ଦୁକାନ ବାଲା ପାଖେ କାର୍ ଦୁଇଟା ଥୋଇକିରି, ଏତେ କୋଠା ଘର୍ ଦୁଇଟା ଥୋଇକିରି, ଫେର୍ ବି ସେମାନେ ଭିନ୍ନକ୍ଷମ ମାନକର୍ ଲାଗି ଟିକେ ବି ହୃଦୟରେ ଦୟା ନାଇଁ ରହେଲା। ଏତେ ବି ସେମାନେ ସୁନାର ମୁକୁଟ ଦାନ କରିଦେବେ ମନ୍ଦିରରେ, ଲାଖେ ଟଙ୍କା ବି ଦାନ କରିଦେବେ। ଅତଏବ ଭଗବାନ ସେମାନକେ ଆଶୀର୍ବାଦ ଦେବେ କି ନି ଦନ୍, ତମେ ମାନେ ବି ଅନୁମାନ କରୁଥିବ। ବର୍ତ୍ତମାନ ମୋର୍ ଭ୍ଲଗ୍ ତ ବହୁତ ଲମ୍ବା ହେଇଯାଉଛେ। ବର୍ତ୍ତମାନ ମୋର୍ ଭିଡିଓ ଏତେ ମେହନତ କରିକରି ଭିଡିଓ ବନଉଛେଁ, ଫେର୍ ବି ଲୋକମାନକେ ପସନ୍ଦ ନି ଆସବା। ଇହାଠାରୁ ତମେ ବି ଅନୁମାନ କର, ଯେନ୍ ମାନେ ମୋର୍ ଭିଡିଓକେ ଦେଖୁଛ ଯେ କୁନ୍ଦା ଭଏଁରା ମାନକେ ଲୋକମାନେ ପ୍ରକୃତରେ ଆଖି ଦେଖିକରି ହଁ, ହଁ, ଭଲ୍ କହେସନ୍, କିନ୍ତୁ ହୃଦୟରୁ କେବେ ବି ସେମାନକେ ଭଲ୍ ନି ପାଉନ୍। ତ ସେମାନକର୍ ଉନ୍ନତି ଲାଗି, ସେମାନକେ ନିଜର୍ ଗୋଡ଼େ ଛିଡ଼ା ହେବା ଲାଗି ମୁଇଁ ନିଜେ ବି ତ ଗରିବ୍ ଲୋକ୍, କିନ୍ତୁ ପ୍ରୟାସ ତ କରୁଛେଁ, କେତେ ଦୂର ସମ୍ଭବ ଆଜି କେତେ ଦୂର ମୁଇଁ ସେମାନକେ ସାହାଯ୍ୟ ସହଯୋଗ କରିପାରମି। ତମେ ଯଦି ମୋର୍ ଭିଡିଓକେ ପସନ୍ଦ କରୁଛ ତ ଲାଇକ୍, ସବସ୍କ୍ରାଇବ୍ କରବ ଆଉ କମେଣ୍ଟଟା ନିଶ୍ଚିତ ବତାବ ମତେ। ତମକେ ଭିଡିଓରେ କାଣା ଭଲ୍ ଲାଗଲା, କାଣା ଭଲ୍ ନାଇଁ ଲାଗଲା, କମେଣ୍ଟ କରିକି ନିଶ୍ଚିତ ହିଁ ବତାବ। ବର୍ତ୍ତମାନ ଭ୍ଲଗ୍ କେ ଏତିରେ ସୀମିତ ରଖୁଛେଁ।